ଜୟ ମା ସମଲେଇ, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆସୁନ୍ ଆଜି ଯିମା ଦେଖମା ବଲବସପୁର ସ୍କୁଲରେ ଯେନ୍ତା ନୂଆ ବରଷ 2025 ଆସଲା କି 2025ର 2 ତାରିଖ 1 ମାସ 2025 ସାଲେ କେନ୍ତା କରି ପହଲା ସ୍କୁଲ ଖୁଲଲା କି ମନା ହେଲା ଯେ ଇଟା ଆମର୍ CRC ଆଜ୍ଞା ପଲେଇ ଆଇଲେନ। ଆଉ ଆମର୍ ମ୍ୟାଡ଼ାମ ମାନେ କହେଲେ ଗୁପଚୁପ୍ ବାଲାକେ ଟିକେ କହିଦିଅ ବୋଇଲେ, ଗୁପଚୁପ୍ ବାଲାକେ ଇଟା କହିଦେଲୁ ଆମେ ଯାଇକରି ଆମର୍ ସନୁ ଟିକରା ଛକ୍ ନେ। ବେଲେ ସେ ପିଲାଟା ଆସିକରି ଇଟା ଗାୟତ୍ରୀ କଲେଜ ନେ ବିକସି ଗୁପଚୁପ୍। ତ ଇଟା ଦେଖୁନ୍, ଛୁଆମାନେ କେନ୍ତା ବଢ଼ିଆ ୱେଲକମ୍ କରିଛନ୍, ସ୍ୱାଗତମ୍ କରିଛନ୍ 2025କେ। ଆଉ ସବୁ ଇଟା ସରକାରୀ ଉଚ୍ଚ ପ୍ରାଥମିକ ବିଦ୍ୟାଳୟ ବଲବସପୁରର ସବୁ ଛୁଆମାନେ। ଇଟା ହଉଛେ ବଲବସପୁର ଗାଁକେ ଆସବାର୍ ଲାଗି ରାସ୍ତା। ଇଟା ବଲବସପୁର ଗାଁର ସମଲେଇ ମନ୍ଦିର, ଆଉ ସମଲେଇ ମନ୍ଦିର ସାମ୍ନାରେ ସ୍କୁଲ। ଆଉ ବହୁତ ବଢ଼ିଆ ମାନେ ସ୍କୁଲର ସବୁ ଇଟା ଆପଣମାନଙ୍କୁ ଦେଖାବାର୍ ଲାଗି ଇଟା ମୁଇଁ ଇଟା ବନେଇଦେଲି ଭିଡିଓଟା। ସ୍କୁଲ କେନ୍ତା ନୂଆ ବରଷରେ ପହେଲା ଦିନ କେନ୍ତା ପାଲନ କରାଗଲା ଯେ ମୁଇଁ ଆପଣମାନଙ୍କୁ ଇଟା ଦେଖାବାର୍ ଲାଗି। ଇଟା ଦେଖୁନ୍, ଗାଁ ଭିତରକେ ଯିବାର ରାସ୍ତା, ଆଉ ସେଟା ଆସବାର୍ ରାସ୍ତା, ଆଉ ଏଇ ମଝିରେ ଅଛେ ସ୍କୁଲ। ତ ଆପଣମାନଙ୍କୁ ହେଥିର୍ଲାଗି ଦେଖେଇଦେଲି ଇଟା ଟିକେ ସ୍କୁଲର ଗେଟ୍‌ଟା, ଆଉ ତାରପରେ ଯିମା ଭିତରେ କାଣା କାଣା ହଉଛେ। ଦେଖୁନ୍, ଇଟା ଖାଇଛୁଟି ହେଇଗଲାନ, ଆଉ ଛୁଆମାନେ ସମସ୍ତେ ଖାଉଛନ୍। ଇଟା ଆମର୍ CRCC Shantanu ଆଜ୍ଞା, ସେ ଆସିକରି ଇଟା ଭିଜିଟ୍ କରୁଛନ୍ ଆମର୍ ସ୍କୁଲରେ, ଦେଖୁଛନ୍, ସବୁ ପରିଦର୍ଶନ କରୁଛନ୍ କେନ୍ତା କେନ୍ତା ଛୁଆମାନଙ୍କୁ MDM ଦିଆଯାଉଛେ ଯେ ଇଟା ମିଡ୍ ଡେ ମିଲ୍ ଦିଆହେସି, ଯେନ୍ଟା କି PM ପୋଷଣ ଏ, ଏଛିନି ବର୍ତ୍ତମାନ ତାର୍ ନାଁ ବଦଲି ଗଲାନ PM ପୋଷଣ ହେଇକରି। ଆଉ ଇଟା ସବୁ ଛୁଆମାନଙ୍କୁ କେନ୍ତା ଇଟା ଏନେ ସବୁ ପାଏନ୍ ପିଇସନ୍, ସବୁ ଇଟା ଟାଙ୍କି ଫାଙ୍କି ସବୁ ଟିକେ ଦେଖେଇ ଦେସି ବୋଇଲି ଆପଣମାନଙ୍କୁ। ଆଉ ଇଟା ଖାଇ ସାରିଲା ପରେ ଇଟା ଗୁପଚୁପ୍ ଖାଇବାର୍ ଲାଗି ସବୁ ପିଲାମାନେ ଜମା ହେଇଗଲେନ। ଆଉ ଇ ଗୁପଚୁପ୍ ଯେନ୍ତା ଖାଇବାର୍ ଲାଗି ଛୁଆମାନେ କେନ୍ତା ଖୁସିରେ ସବୁ ଇଦି ସେଦି ଦେଖୁଛନ୍ ଆଉ ବୁଲୁଛନ୍। ଏଛିନି କିଛି ସମୟ ଭିତରେ ଗୁପଚୁପ୍ ଖାଇବାର୍ ଲାଗି ପୁରା ଏକଦମ୍ ଖୁସ୍ ହେଇଗଲାନ ତାକର୍ ମନ୍ ମାନେ। ଆଉ ଇଟା ଗୁପଚୁପ୍ ବନାବାର୍ ଲାଗି ରେଡି ବି ହେଇଛେ, ପିଆଜ୍ ସବୁ କଟାକୁଟି ଚାଲଲାନ। ଆଉ ପିଆଜ୍ କାଟି ସାରିଲା ପରେ ଗୁପଚୁପ୍ ଖାଇବେ ଛୁଆମାନେ। ଆଉ କିଏ ଖୁଅଉଛନ୍ ଗୁପଚୁପ୍, ସବୁ ମୁଇଁ ଆପଣମାନଙ୍କୁ କହେମି। ଆମର୍ ଭିଡିଓଟା ଶେଷ ତକ୍ ଦେଖୁନ୍ ଯେ ଆପଣମାନେ ସବୁ କିଛି ଜାନିପାରବେ। ଦେଖୁନ୍, ଗୁପଚୁପ୍ ଖାଇବାର୍ ଲାଗି ଛୁଆମାନେ କେନ୍ତା ନାଚି ପକଉଛନ୍ ନିଜର୍ ନିଜର୍ ଭିତରେ ଖୁସି ହେଇକରି। ଏଛିନି ଆଉ କିଛି ସମୟ ଭିତରେ ଖାଏମୁ ବୋଲିକରି ସେମାନଙ୍କର ମନ୍ ଖୁସ୍ ହେଇଗଲାନ। ଆଉ ଇଟା ଆମର୍ ପିଆଜ୍ ବି କାଟିକରି ରେଡି ହେଇଗଲାନ। ଆଉ ଇଟା ଟମାଟର ଖଟା ବି, ତେତେଲ୍ ଖଟା ବି ରେଡି ହେଇଗଲାନ। ଇଟା ସବୁ ଗୁପଚୁପ୍ ବାଲା ରେଡି କରି ରଖଲାନ। ଦେଖୁନ୍, ଗୁପଚୁପ୍ ମାନେ କେନ୍ତା ଇଟା ଫୁଲକି ମାନେ ପୁରା କେନ୍ତା ଫୁଲିଛେ ଗୁପଚୁପ୍, ଆଉ କେତେ ସୁନ୍ଦର ଦିଶୁଛେ ଦେଖୁନ୍ ଗୁପଚୁପ୍। ଆଉ ଗୁପଚୁପ୍ କିଏ ଖୁଅଉଛନ୍ ସବୁ ଦେଖାମି। ତ ଆମର୍ ଭିଡିଓରେ ଯେନ୍ ମାନେ ନୂଆ ଅଛନ୍ ସେମାନେ ନିଶ୍ଚିତ ଭାବରେ ଗୁଟେ ସବସ୍କ୍ରାଇବ୍ କରୁନ୍, ଆଉ ଆଗରୁ ଯଦି ସବସ୍କ୍ରାଇବ୍ କରିଛନ୍ ବେଲେ ଲାଇକ୍ ଟେ କରୁନ୍ ଆଉ କମେଣ୍ଟ ଟେ କରୁନ୍, ଆଉ କାଣା କରିଥିଲେ ଭଲ୍ ହେଇତା ଯେ ନିଶ୍ଚିତ ଭାବରେ କହେବେ। ଇଟା ଦେଖୁନ୍, ଇ ଭିଡିଓଟା ଆପଣମାନେ ନିଶ୍ଚିତ ଭାବରେ ଭଲ୍ ଲାଗ୍ବା। ଛୁଆମାନେ ଗୁପଚୁପ୍ ଖାଉଛନ୍, ଆଉ ଇଟା ଦେଖୁନ୍ କେନ୍ତା ଇଟା ଛୋଟ୍ ଛୋଟ୍ ଛୁଆମାନେ କେନ୍ତା ଗୁପଚୁପ୍ ଖାଉଛନ୍। ଆଉ ଖୁସି କେନ୍ତା ହେଇଯାଉଥିଲେ ଛୋଟ୍ ଛୋଟ୍ ଛୁଆମାନେ, ସେମାନେ ଖାଇ ସାରଲେନ। ଆଉ ଇଟା ଅଧା ଅଧା କରି ଖାଉଛନ୍, ସବୁ ତ ଏକା ସାଙ୍ଗେ ଖାଇଲେ ଖାଇ ନି ପାରନ୍, ଅଧା ଅଧା ଛୁଆ ଆସି ଆସି ଗୁଟେ ଗୁଟେ କରି ଖାଉଛନ୍ ଇନେ ଗୁପଚୁପ୍। ଦେଖୁନ୍, ଆଉ ସବୁ ଇଟା ଇ ଗୁପଚୁପଟା ଦଉଛନ୍ ଆମର୍ ଆଜି 2 ତାରିଖରେ ଇଟା ଅନୁରାଗିଣୀ ମିର୍ଦ୍ଧା ବୋଲି ଗୁଟେ ମ୍ୟାଡ଼ାମ ଅଛନ୍, ସେ ମ୍ୟାଡ଼ାମ ଦଉଛନ୍। ମୁଇଁ ଆପଣଙ୍କୁ ଭିଡିଓରେ ଦେଖାମି, ଆମର୍ ଭିଡିଓ ଏନ୍ତା ଶେଷ ତକ୍ ଦେଖବେ ବେଲେ ସବୁ କିଛି ଜାନିପାରବେ। ଆଉ ସେ ମ୍ୟାଡ଼ାମକୁ ବି ମୁଇଁ ଦେଖାମି, ଯେନ୍ ମ୍ୟାଡ଼ାମ ଇ ଗୁପଚୁପ୍ ଛୁଆମାନଙ୍କୁ ଆଜି ନୂଆ ବରଷରେ ଖୁଅଉଛନ୍, ସବୁ ଦେଖାମି ଆପଣମାନଙ୍କୁ। ଆପଣମାନେ ଆମର୍ ଭିଡିଓଟା ଶେଷ ତକ୍ ଦେଖୁନ୍ ଯେ ସବୁ କିଛି ଜାନିପାରବେ, କିଏ ଖୁଆଲେ, କାଣା ହେଲା ସବୁ, ଆମର 1 ତାରିଖ ଦିନ, 2 ତାରିଖ ଦିନ କାଣା କାଣା ସବୁ ସ୍କୁଲ ଖୁଲଲା କି ପାଲନ କରାହେଲା, ଏ ସବୁ ଆପଣମାନଙ୍କୁ ଦେଖାମି। ଦେଖୁନ୍ କେନ୍ତା ଛୁଆମାନେ ଖାଉଛନ୍ ଯେ ଆଉ କେହି ହଟବାର୍ ନେ ପୁରା, ଆଉ ସମସ୍ତେ ପୁରା ଏକ ଦାଗେ ପୁରା ଖାଇବାର୍ ଲାଗି ଲାଗିଛନ୍। ଆଉ ଗୁଟେ ଖୁସିରେ ଇଟା ନୂଆ ବରଷର ଖୁସିଟା ପାଲନ କରଛନ୍ ଗୁପଚୁପ୍ ଖାଇକରି। ଗଲା ବର୍ଷ ତ ଦେଇଥିଲି ମୁଇଁ ଆପଣମାନଙ୍କୁ ଗୁଟେ ନୂଆ ବରଷର ଗୁଟେ ଅଲଗା ଆଇସ୍କ୍ରିମ୍ ଖାଇକରି କରୁଥିଲେ, ଇ ବର୍ଷ ଗୁପଚୁପ୍ ଖାଇକରି ନୂଆ ବରଷ ମାନେ ପାଲନ କରଛନ୍। ଇ ମ୍ୟାଡ଼ାମ ହଉଛନ୍ ଅନୁରାଗିଣୀ ମିର୍ଦ୍ଧା ମ୍ୟାଡ଼ାମ। ଇଏ ନିଜେ ତାମାନେ ତାଙ୍କର ସୌଜନ୍ୟରୁ ଇଟା ଖାଉଛନ୍ ସବୁ ଛୁଆମାନେ। ସେ କହେଲେ ଯେ ଆଜି ନୂଆ ବରଷରେ ଛୁଆମାନଙ୍କୁ ଗୁପଚୁପ୍ ଖୁଆମା ବୋଇଲେ, ବେଲେ ଇଟା CRC ଆଜ୍ଞା ମୁଇଁ ଯାଇଥିଲୁ ଇଟା ଡାକବାର୍ ଲାଗି। ତ ଇନେ ସମସ୍ତେ ଇନେ ଦେଖୁନ୍, ଦେଖୁଛନ୍, ବସିଛନ୍ ଇନେ, ଆଉ ଛୁଆମାନେ ଗୁପଚୁପ୍ ଖାଉଛନ୍। ଆଉ ମ୍ୟାଡ଼ାମ ଇଟା ଠେଲାକେ ଡାକି ଆନବାର୍ ଲାଗି କହେଲେ ବେଲେ ଆମେ ସେ ଛକନୁ ଇଟା କହେଲୁ ବେଲେ ସେ ଠେଲା ବାଲା ଆସଲା ଆଉ ଇଟା ଛୁଆମାନଙ୍କୁ ଗୁପଚୁପ୍ ଦଉଛେ। ଦେଖୁନ୍ ଏଛିନି କେନ୍ତା ସୁନ୍ଦର ଭାବେ ପରିବେଶ ବି କେତେ ସୁନ୍ଦର ଦିଶୁଛେ। ଆଉ ଛୁଆମାନେ ସ୍କୁଲରେ ଖେଲୁଛନ୍, ଯେନ୍ ମାନେ ଖାଇ ସାରଲେନ ସେମାନେ ଖେଲୁଛନ୍, ଖାଇ ପିଇ ପୁରା ଏକଦମ୍ ନିଶ୍ଚିନ୍ତରେ ସେମାନେ ଖେଲୁଛନ୍ ଛୁଆମାନେ। ଦେଖୁନ୍, ଇନେ ସବୁ ଇଆଡ଼େ ବସିଛନ୍ ଅଧା ଖାଇ ପିଇ କରି, ମାନେ ଭାତ୍ ଭୁତା ଖାଇଲେ, ତାରପରେ ଗୁପଚୁପ୍ ବି ଖାଇଦେଲେ। ଆଉ ଛୁଆମାନେ ତ ଯାହା ଖାଇଦେଲେ ହଜମ ହେଇଯିବା, ଖାଲି ଖେଲୁଛନ୍। ଆଉ ଇଟା ଦେଖୁନ୍, ନିପୁଣ ଭାରତର ଲୋଗୋଟା ଇଟା ଚିତ୍ର କରାହେଇଛେ କେତେ ସୁନ୍ଦର ଭାବେ। ଆଉ ଇଟା ସବୁ MDM ର ସବୁ ଚିତ୍ର ମାନେ ସବୁ ଅଛେ, ଯେନ୍ଟା କି PM ପୋଷଣ ର। ଆପଣମାନେ ଇଟା ଦେଖି ପାରୁଛନ୍ ସ୍କୁଲରେ। ଆଉ ଇଟା ଦେଖୁନ୍, ଛୁଆମାନେ ଖାଉଛନ୍ ନ, ଆଉ ପୁରା ହଟବାର୍ ନେ ସେନୁ, ଖାଇବାର୍ ଲାଗି ପୁରା ବହୁତ ଖୁସ୍ ଅନୁସାରେ ସମସ୍ତେ ଇଟା ନୂଆ ବରଷର ଖାଇବାର୍ ଲାଗି ପୁରା ମାନେ ଉତ୍ସାହିତ ହେଇଛନ୍। ଆଉ ଅଧା ଟାକିଛନ୍। ଆଉ ଗୁପଚୁପ୍ ଖାଉଥିଲେ ଟାକବାରଟା ଗୁଟେ ବହୁତ କଡ଼ା ଜିନିଷ୍ ଏ। ଯିଏ ସେନେ ଦେଖୁଥିବା, ଯିଏ ଜଣେ ଖାଉଥିବା, ତାର୍ ପାଲି ନାଇଁ ଆବାର୍ ତକ୍ ମହା ମୁସ୍କିଲ୍ ଏ। ଆପଣମାନେ ଇଟା ଦେଖି ପାରୁଛନ୍, ଛୁଆମାନେ କେନ୍ତା ଯିଏ ଖାଉଛେ ଆଉ ସେ ଛାଡ଼ବାର ମନ୍ ନାଇଁ କରବାର୍, ସେ ଖାଉଛେ ନ। ଆଉ ଗୁପଚୁପ୍ ଗୁଟେ ଏନ୍ତା ଜିନିଷ୍ ଏ, ଯେତେ ଖାଉଥିଲେ ବି ପେଟ୍ ଭରେନି, କିନ୍ତୁ ସେଟା ଖାଇବାର୍ କେ ଇଚ୍ଛା ଲାଗୁଥିବା। ଦେଖୁନ୍, ଇଟା ଅଧା ସେନେ ଥିଲେ ଆଉ ଇଟା ପଲେଇ ଆଇଲେନ ଅଧା, ଫେର୍ ଆଉ ଆସୁଛନ୍। ଆଉ ଯିଏ ଗୁପଚୁପ୍ ଖାଉଥିବା, ଯିଏ ଦେଖୁଥିବା, ସେ ତାକେ ବି ମନ୍ ଲାଗି ଯାଉଥିବା ଖାଇବାର୍ ଲାଗି, ମୁହୁଁର୍ ପାଏନ୍ ପୁନା ବାହାରି ପଡୁଥିବା ତାର୍। ହେଥିର୍ ଲାଗି ବୋଲିକରି ଗୁପଚୁପଟା ଗୁଟେ ମହା ମୁସ୍କିଲ୍ ଜିନିଷ୍ ଏ। ଯିଏ ଖାଉଥିସି ଆଉ ଯିଏ ଦେଖୁଥିସି, ସେ ହିଁ ଅନୁଭବ କରିପାରବା ଗୁପଚୁପ୍ ଖାଇବାରଟା କାଣା ଏ ଆଉ ଗୁପଚୁପ୍ ଖାଉଥିଲେ ଦେଖବାରଟା କାଣା ଏ। ଇଟା ଦେଖୁନ୍, ଅଧା ଛୁଆ ଖାଉଛନ୍, ଅଧା ଛୁଆ ଦେଖୁଛନ୍, ତ ସେମାନେ ବି ଏଛିନି ଧରଲେନ ତାଙ୍କର୍ ପ୍ଲେଟ୍, ଆଉ ତାର୍ ପରେ ସମସ୍ତେ ଇଟା ଖାଇ ବସଲେନ ଗୁପଚୁପ୍। ଆଉ ଗୁପଚୁପ୍ ଖାଇକରି ଇ ନୂଆ ବରଷଟା ଷ୍ଟାର୍ଟ କରୁଛନ୍ ଇଟା ଛୁଆମାନେ। ଇଟା ଖାଇ ଛୁଟି ପରେ ଇଟା ଚାଲିଛେ କାର୍ଯ୍ୟକ୍ରମ, ଇଟା ଗୁପଚୁପ୍ ଖାଇବାର କାର୍ଯ୍ୟକ୍ରମ, ଯେନ୍ଟା କି ଖାଇ ଛୁଟି ଭାତ୍ ଭୁତା ଖାଇ ସାରିକରି ତାହାକେ କୁହା ହେଇଥିଲା ଖାଇ ଛୁଟି ବେଲେ ଆସବୁ ବୋଲିକରି, ବେଲେ ସେ ପିଲା ଆସିଛେ। ଆଉ ଇଟା ଗୁପଚୁପ୍ ବାଲା ଆଉ ଇଟା ସମକୁ ଦଉଛେ ଇଟା ଗୁପଚୁପ୍ ଖାଇବାର୍ କେ। ଆଉ ଇଟା ସବୁ ଝିଅମାନେ ସବୁ ଇଟା ଖାଉଥିଲେ ଏଛିନି, ତାର୍ ପରେ ପିଲାମାନଙ୍କର ବି ନମ୍ବର ଆସବା, ତାପରେ ସମସ୍ତେ ଖାଇବେ। ଦେଖୁନ୍, ଇନେ ଯିଏ ଯେତେ ଖାଇ ପାରଲା ଗୁପଚୁପ୍ ମନକେ ମନ ଖାଉଛନ୍, ଆଉ କେହି ଆଉ ବନ୍ଦ ନାଇଁ କରବାର୍ ନ ଖାଇବାରଟା। ତ ଆମର୍ ଭିଡିଓରେ ଯେନ୍ମାନେ ନୂଆ ଅଛନ୍, ସେମାନେ ନିଶ୍ଚିତ ଭାବରେ ଗୁଟେ ସବସ୍କ୍ରାଇବ୍ ଟେ କରବେ, ଆଉ ଯଦି ଆଗରୁ ସବସ୍କ୍ରାଇବ୍ କରିଥିବେ ବେଲେ ଲାଇକ୍ କରବେ ଆଉ କମେଣ୍ଟ କରବେ, ଆଉ ଏନ୍ତା ନୂଆ ନୂଆ ଭିଡିଓ ଦେବାର୍ ଲାଗି ଆମକୁ ଭଲ୍ ଲାଗ୍ବା। ଦେଖୁନ୍, ଇନେ ସ୍କୁଲର ପରିବେଶଟା କେନ୍ତା, ଛୁଆମାନେ ଖେଲୁଛନ୍ ଆଉ ଇଦି ସେଦି ଦୌଡ଼ି ଆସୁଛନ୍, ଖାଇଦେଲେ, ଖାଇ ପିଇ କରି ଦୌଡ଼ା କୁଦା ଖେଲା ବୁଲା ଚାଲିଛେ ଖାଇ ଛୁଟି ଟାଇମରେ। ଇଟା ଦେଖୁନ୍, ଇଟା ସମସ୍ତେ ଇଦି ସେଦି ଆସୁଛନ୍। ଆଉ ଦେଖୁନ୍, ଇଟା ଛୁଆମାନେ କେନ୍ତା ଖେଲୁଛନ୍ ଯେ, ଆଉ ବିଦ୍ୟାଳୟର ଯେନ୍ ପରିବେଶଟା କେତେ ସୁନ୍ଦର ଦିଶୁଛେ। ଦେଖୁନ୍, ଆପଣମାନଙ୍କୁ ମୁଇଁ ଇଟା ଦେଖେଇ ଦେବାର୍ ଲାଗି ଚାହିଁଲି। ଏଟା ଶୀତ୍ ମାସେ କେନ୍ତା ଛୁଆମାନେ ଦୌଡ଼ୁଛନ୍ ଦେଖୁନ୍, ଆଉ ପେଟ୍ ଭରିଯିବା ଦେଖଲେ ଏନ୍ତା ଛୁଆମାନେ ଖେଲବାରଟା, ଯେନ୍ଟା କି ଗୁପଚୁପ୍ ଖାଇଲେ ପିଲାମାନଙ୍କର ପେଟ୍ ଭରୁଛେ, ଆଉ ସବୁ ଇଟା ମାଷ୍ଟର ମାନେ ସେ ଛୁଆମାନଙ୍କୁ ଦେଖିକରି ତାକର ପେଟ୍ ଭରି ଯାଉଛେ। ଇଆଡ଼େ ଛୁଆମାନେ ବସିଛନ୍, ଭାବୁଛନ୍ ଯେ ଆମର୍ ନମ୍ବର କେତେବେଲେ ଆଇବା ବୋଲିକରି ଗୁପଚୁପ୍ ଖାଇବାରଟା। ଆଉ ସେ ଝିଅମାନେ ଅଛନ୍ ଯେ ସେମାନେ ଛାଡ଼ବାର୍ ନାଇଁ ଆଉ ଗୁପଚୁପ୍ ଖାଉଛନ୍ ନ। ଇଟା ଟୁକେଲ୍ ମାନଙ୍କର ଗୁଟେ ମେନ୍ ଗୁଟେ ସଉକ୍ ଜିନିଷଟେ, ଯେନ୍ଟା କି ଗୁପଚୁପ୍ ବୋଲଛୁଁ। ଆଉ ଦେଖୁନ୍, ଇଟା ତାର୍ ପରେ ପରେ ଇଟା ଟିଚର ମାନଙ୍କର ବି ପାଲି ଆଏବା, ଏ ପିଲାମାନେ ଖାଇ ସାରଲା ପରେ। ଦେଖୁନ୍, ଇଟା ସବୁ ଲାଗି ଗଲେନ ନମ୍ବର, ପିଲାମାନେ ବି ତାଙ୍କର ପ୍ଲେଟ୍ ଧରଲେନ। ଆଉ ଧରଲା ପରେ ଏତକେ ସମସ୍ତେ ଖାଇ ସାରଲେ ଏତକେ ଫେର୍ ଟିଚର ମାନେ ବି ଖାଇବେ। ତ ସବୁ ଦେଖାମି ମୁଇଁ ଆପଣମାନଙ୍କୁ, ଆପଣମାନେ ଆମର୍ ଭିଡିଓଟା ଶେଷ ତକ୍ ଦେଖୁନ୍ ଯେ ସବୁ କିଛି ଜାନି ପାରବେ। ଦେଖୁନ୍, ଆଉ କିଏ କିଏ ଖାଇଲେ ଆଉ କାଣା ହେଲାଟା। ଦେଖୁନ୍, ଇଟା ଛୁଆମାନେ ସବୁ ପିଲାମାନଙ୍କୁ ବି ନମ୍ବର ଲାଗିଗଲାନ, ଆଉ ସମସ୍ତେ ଇଟା ତା ନମ୍ବରରେ ଆସିକରି ଯିଏ ଯେତ୍କି ପାରଲା ସେତ୍କି ଗୁପଚୁପ୍ ଖାଉଛନ୍। ଆଉ ଆଜିର୍ ଇଟା ଇ ଗୁପଚୁପଟା ଅନୁରାଗିଣୀ ମିର୍ଦ୍ଧା ମ୍ୟାଡ଼ାମ୍ ତାଙ୍କ ସେ ନିଜେ ଇଟା ଆଜି ଖୁସିରେ ଇଟା ଦଉଛନ୍। ଇ 2 ତାରିଖରେ ଆମର୍ ନୂଆ ବରଷରେ 2025 ସାଲେ ଇଟା ପହେଲା କରି ଛୁଆମାନଙ୍କୁ ଗୁଟେ ଖୁସିରେ ଇଟା ତାଙ୍କୁ ଖାଇବାର୍ ଲାଗି ଦଉଛନ୍ ଗୁପଚୁପ୍। ଆଉ ଦେଖୁନ୍, କେତେ ସୁନ୍ଦର ଭାବରେ ସମସ୍ତେ ଗୁପଚୁପ୍ ଖାଇଲେ। ତ ମୁଇଁ ଭାବଲି ଯେ ଯଦି ଭିଡିଓଟେ କରିଦେମି ବେଲେ ଭଲ୍ ହେବା ବୋଲିକରି, ଆଉ ଇଟା ଭିଡିଓଟେ କରିଦେଲି ଆପଣମାନଙ୍କର ଲାଗି ଦେଖବାର୍ ଲାଗି ବୋଲିକରି। ଦେଖୁନ୍ ଇନେ, ତାର୍ ପରେ ଇଟା ସବୁ ଛୁଆମାନେ ଖାଇ ସାରଲା ପରେ ଟିଚର ମାନେ ଖାଇବେ, ଆଉ ଟାଇମ୍ ବି ହେଇଗଲାନ, ହେଥିର୍ ଲାଗି ବୋଲିକରି ହରବରେଇ କରି ଅନ୍ୟାନ୍ୟ କାମ୍ ବି ଅଛେ ଟିଚର ମାନଙ୍କର, ହେଥିର୍ ଲାଗି ସମସ୍ତେ ଇଟା ଖାଇ ବସଲେନ। ଦେଖୁନ୍, ଯିଏ ଦେଖବା ତାହାକେ ବି ଖାଇବାର୍ ଲାଗି ମନ୍ ଲାଗିଯିବା। ଦେଖୁଥିଲେ ତ ମନ୍ ଲାଗିଯାସି, ଲାଲ୍ ଥିପି ଯିବା ପୁରା। ଇଟା ଯେନ୍ତା ଆମିଲ୍ ପାଏନ୍ ଯେନ୍ତା ପିଇ ଦଉଛନ୍ ଆଉ ଯେନ୍ତା ଖାଇ ଦଉଛନ୍, ଆମର୍ ସେନାପତି ଆଜ୍ଞା ବି ସିଆଡ଼େ ଖାଉଛନ୍। ଆଉ ଦେଖୁନ୍, ଇଟା ମୁଇଁ ବି ଭାବଲି ଯେ ମୁଇଁ ବି ଟିକେ ଯଦି ନାଇଁ ଖାଇମି ବେଲେ ଭଲ୍ ନାଇଁ ଲାଗେ ବୋଇଲି, ଆଉ ମୁଇଁ ବି ଇଟା ଷ୍ଟାର୍ଟ କରିଦେଲି ଖାଇବାରଟା। ଗୁପଚୁପ୍ ପାଏନ୍ ତ ଟିକେ ଭଲ୍ ନାଇଁ ଲାଗେ, ଖଟା ଲାଗ୍ସି, ଫେର୍ ବି ଇଟା ଖାଉଁ ବୋଇଲି ଆଉ ଇଟା ଖାଇଦେଲି। ଦେଖୁନ୍, ଆପଣମାନେ ଇଟା ଦେଖିପାରୁଛନ୍। ଆଉ ତାର୍ ପରେ ଖାଇ ସାରଲା ପରେ ଇଟା ଆମର୍ ଷ୍ଟାଫ୍ ମିଟିଂ ଚାଲିଛେ, ଯେନ୍ଟା କି ଆମର୍ ଯେନ୍ MCM ରେ ଯାହା ହେଇଥିସି ସବୁ କଥାବାର୍ତ୍ତା ଇଟା ମ୍ୟାଡ଼ାମ୍ ସବୁ ଆମକୁ ବୁଝଉଛନ୍। ଇଟା କାଣା ସେ ଆମର୍ ମନ୍ଥଲି ସେୟାରିଂ ମିଟିଂରେ CRCC ଯାହା ଯାହା କହିଥିସନ୍ ସବୁ ଇଟା ମନ୍ଥଲି ସେୟାରିଂ ମିଟିଂର ଇଟା ଆମର୍ ଯେନେ ବସିକରି ସବୁ ଟିଚର ମାନଙ୍କୁ ମ୍ୟାଡ଼ାମ୍ ସବୁ ବୁଝଉଛନ୍, କାଣା କାଣା ହେଲା ସବୁ ମନ୍ଥଲି ମିଟିଂରେ ସେ ସବୁ କହୁଛନ୍। ଆଉ ଇଟା ଦେଖୁନ୍, ସ୍କୁଲର ବଗିଚାଟା ଅଛେ, ଆଉ କେତେ ସୁନ୍ଦର ବଢ଼ିଆ ଦିଶୁଛେ ଯେ ଆପଣମାନେ ଇଟା ଦେଖିଲେ ଜାନି ପାରୁଥିବେ। ଆଉ ଇଟା ସବୁ ବସିକରି ଆମର ଏନେ ମିଟିଂ ଚାଲିଛେ, ଆଉ କିଛି ସମୟ ଭିତରେ ଛୁଟି ହେଇଯିବା। ଆଉ ଛୁଟି ପରେ ବି କାଣା ହେଲା ଯେ ଦେଖାମି ଆପଣମାନଙ୍କୁ। ଦେଖୁନ୍, ଇଟା ବର୍ତ୍ତମାନ ଏଇନି ଛୁଟି ହେଇଗଲାନ, ଆଉ ଇଟା ସନ୍ଧ୍ୟା ସମୟରେ ମୁଇଁ ଅଇଁଠାପାଲି ଯାଇଥିଲି ସାଙ୍ଗମାନଙ୍କର ସାଙ୍ଗେ। ଇଟା ସବୁ ଚାହା ପାଏନ୍ ସବୁ ପିଆ ପୁଇ କରୁଥିନୁ। ଇଟା 2 ତାରିଖ ଦିନ ନୂଆ ବରଷରେ, ତ ମୁଇଁ ଭାବଲି ହେଇ ଭିଡିଓରେ ଟିକେ ଆଡ୍ କରିଦେସି ବୋଇଲି, ଆଉ ଇଟା ଆଡ୍ କରିଦେଲି। ଇଟା ଲିଙ୍ଗ ଆଜ୍ଞା ଆଉ ଆମର ଦୋରା ଆଜ୍ଞା ସମସ୍ତେ ଏନେ ଥିଲେ। ଇଟା ଲିଙ୍ଗ ଆଜ୍ଞା ଅଛନ୍, ସେନାପତି ଆଜ୍ଞା, ଆଉ ଇଟା ଆମର ଆଜ୍ଞା ମାନେ ସବୁ। ମୁଇଁ ବି ଟିକେ ଏନେ ଦେଖେଇ ଦିଅ ବୋଲି ବେଲେ ମୁଇଁ ବି ଟିକେ ଭିଡିଓରେ ଆସିଗଲି। ମୁଇଁ କେଭେ ନାଇଁ ଆସେ ଭିଡିଓରେ ବେଲେ ସେନାପତି ଆଜ୍ଞା କହିଲେ ଯେ ଭିଡିଓଟା ତମରଟା କେନ୍ତା ନାଇଁ ଆସ ବୋଇଲେ ବେଲେ ଫେର୍ ମୁଇଁ ବି ଭିଡିଓରେ ଟିକେ ଆସିଗଲି। ଆଉ ଦେଖୁନ୍, ଏଟା ତୁଷାର ଆଜ୍ଞା ଅଛନ୍, ଦୋରା ଆଜ୍ଞା ଅଛନ୍, ବିଜୟ ଆଜ୍ଞା ଅଛନ୍। ତ ଏତ୍କିରେ ରହିଲି, ଫେର୍ ଦେଖା ହେମା ଆଉ ଗୁଟେ ନୂଆ ଭିଡିଓରେ। ଜୟ ଜଗନ୍ନାଥ।